ୟୁଟ୍ୟୁବ୍। ବ୍ଲକ୍ ହେବା। ହାଇ ଟିକେ କରିଦେ। ହ୍ୟାଲୋ ଏଭ୍ରିୱାନ୍, ଫିର୍ ସେ ଆଉ ଗୁଟେ ଧମାକେଦାର ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ତାର୍ ମାନେ ସଣ୍ଡେର ସ୍ପେଶାଲ ବ୍ଲଗ୍। କେଁ ହେଲା, ଏଥର ତାର୍ ମାନେ ସଣ୍ଡେ ଆଉ ତାର୍ ବୁଧବାର, ତାର୍ ମାନେ ହପ୍ତାକୁ ୱିକଲି ତାର୍ ମାନେ ଦୁଇଟା ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଇଆଡ଼େ ଦେଖୁଥିବେ ଆମର ଅପରେଟର, ଇଟା ତାର୍ ମାନେ ବିହା ଯିବାର, କାଲି ଗୁଟେ ମ୍ୟାରେଜ୍ ଯିବେ କି ନି ବୋଇଲେ, ଆଜ୍ ସଣ୍ଡେରେ ବି କାମ ଦେଇ ଦେଇଛେ ଆମକୁ। ଆରୁ ଇଟା ଭାଗୁଛେ ତାର୍ ମାନେ, ୟୁଟ୍ୟୁବରେ ଦେଖୁଥିବେ। ମରିଯିବା, ଟେଲା ଯାଉଛେ। ତ ତାର୍ ମାନେ ଆଜ୍ ବି କାମ ଦେଇଦେଲା। ଆରୁ କାଲ୍‌କେ ମାନେ ଗୁଟେ ସେ, ଗୁଟେ ଲାଷ୍ଟ ବ୍ଲଗ୍ ଦେଖିଥିବେ, ଗୁଟେ ମୁଟାଟା ଥିଲା, ହାତୀ ଭଳିଆଟା, ସେ ତାର୍ ମ୍ୟାରେଜ୍ ଅଛେ କି ନି ବୋଇଲେ, କାଲ୍‌କେ ସେମାନେ ବିହାଘର ଯିବେ। ବୋଇଲେ ମତେ ବି ଯିବୁ କେଁ ବୋଲୁଥିଲେ, କାଣା ଯିବ ଫେର୍, ଆଉ 2 ହପ୍ତା ବୋଇଲେ ଗାଁକେ ଯିବାର ଅଛେ। ବୋଇଲେ ସଣ୍ଡେରେ କାମ ଅଛେ, 6 ବଜେ ତ ଚଲିପାରେ। ତାପରେ କାଲ୍‌କେ ଛୁଟି ଅଛେ ଆମର୍। ବୋଇଲେ ଆଜ୍ ସଣ୍ଡେ ଗୁଟେ ସ୍ପେଶାଲ ବ୍ଲଗ୍ ତାର୍ ମାନେ ବନାମା ବୋଲି ଭାବଲି, ଗୁଟେ ତାର୍ ସକାଳ ବ୍ଲଗ୍ ଷ୍ଟାର୍ଟ କରିଦେଲି। ତ ବ୍ଲଗ୍‌ରେ ବନେ ରହୁନ୍, ଆଜ୍ କାଣା କାଣା ହେବା ଦେଖମା। ଆମେ ଏଟା ଡ୍ୟୁଟି ବାହାରୁଛୁ। ଆଉ ଇଆଡ଼େ ଝଣ୍ଡା ବି ଆସିଗଲାନ। ଏଇଟା ଝଣ୍ଡା ଦେଖୁଥିବ, ପାଉଡର ଟିକା ମାଗି, ନମସ୍ତେ ବୋଲୁଛି, ନମସ୍ତେ। ପାଉଡର ଟିକା ମାଗିରି ଆସିଛେ। ହ୍ୟାଲୋ, ହ୍ୟାଲୋ କହିଦେ। ହ୍ୟାଲୋ ଗାଇସ୍। ହଁ, ହ୍ୟାଲୋ ଗାଇସ୍। ତ ଆଜ୍ ତାର୍ ମାନେ କାଲ୍‌କା ମ୍ୟାରେଜ୍‌କେ ଯିବେ, ପହିଲେ ଏଇଟା ସଣ୍ଡେରେ ସବୁ ତାର୍ ମାନେ କାମ ଫାମ ଆମେ ଇଆଡ଼େ ସିନେମା ମଜା ଅଛି। ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ତ ଗୁଟେ ରିକ୍ୱେଷ୍ଟ ହେ ଦୋସ୍ତ, ଯଦି ପହଲି ବାର ଆସିଛ ବୋଲେ ଚ୍ୟାନେଲ୍‌କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରି ପକଉନ୍, ତାକି ଏନ୍ତା ସଦାବେଲେ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କୁ ତୁରନ୍ତ ପହଞ୍ଚୁଥିବ। କାଣା ଦେଖ, ଲାଲଟାକେ ଦବେଇ ଦିଅ, ପୁରା ଖତମ। ପୁରା କଷି ଦିହ ତେ। ବେସ୍, ତ ଦେଖୁଥିବେ, ସିଆଡ଼େ ମ୍ୟାନେଜର ବି ଆସିଗଲାନ। ଆଉ ଗୁଟେ ଯେନ୍ଟା ହେବା ତ ମେନ୍ ବେଷ୍ଟ ପର୍ସନ୍ ହେବା, ଯେନ୍ଟା ତାର ଆମେ ଦେଖାମି ପଛେକା, ଦେଖବ, ଯେନ୍ଟା କି ଲାଷ୍ଟ ବ୍ଲଗ୍‌ରେ ଅପଲୋଡ୍ କରାହେଇଥିଲା। ସୁଦାମ ଏଇଟା ଲାଇଟ୍ ଅନ୍ କରି ଯାଉଛି। ଆଉ ଅଛେ କାମ ଦାମ ଟିକେ। ଅନ୍ କର, ଅନ୍ କରି ପକା ଲାଇଟ୍। ଆଉ ଏଇଟା ମୁଗୁଲି ପଡ଼ି ଆସିଗଲେନି। ଦେଖୁଥିବେ, ବ୍ୟାକ୍ କ୍ୟାମେରା କରି ଦେଖୁଛେଁ, ଦେଖ। ଏ ଦେଖ। ଏ କଲର୍, ଏଇଟା ଗୁଟେ କାଣା ଲେକର୍ସର ଯେନ୍ ଫୁଟବଲ ପ୍ଲେୟାର ମାନଙ୍କର ଚାଲିଛେ। ଏଇଟା ୟେଲୋ କଲର୍। କଲର୍ ଲୁଜ୍ କର। ଚାଲ୍, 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 ତୁଇ ବୋର୍ଡ ଅନ୍ କର। ଲୋଡ଼ିଂ କର ଜଲଦି। ଇଆଡ଼େ ଦେଖୁଥିବେ, ମଙ୍ଗଲୁ ତ ଇଆଡ଼େ ପୁରା ଖୁସ୍ ଅଛନ୍। ଗାଁକେ ଯିବେ ନା କି? କାଣା ମିଲବା କି? ମେହମାନ ମିଲବା। ମେହମାନ ମିଲବା। ଏମାଉଣ୍ଟ ମିଲବା ନି କେଁ? ଓ, ଏମାଉଣ୍ଟ ମିଲବା ବୋଲୁଛନ୍। ଏଇଟା ଆମର ମେନ୍ ବୋର୍ଡ, ଯେନ୍ ଇନୁ ଅପରେଟ୍ କରାହେସି। ଦେଖୁଥିବେ। ହେ ଭାଇ। ତ ବ୍ଲଗ୍‌ରେ ବନଉନ୍, ଫିର୍ ମିଲମା 11 ବଜେ। ଚାହା ବନେଇଛେ, ଇଆଡ଼େ କାଁ କରୁଛୁ ରେ ତୁଇ? ଇଆଡ଼େ ସୁଦାମକେ ଦେଖୁଥିବ। କାଣା କରୁଛୁ? ଆଉ ଇଆଡ଼େ ଭାତ ଦିଟା ବସା ହେଇଛେ। ଦେଖମା। ଆମର୍ ବାସି ପଖାଲ ମାନେ ତ ଜାନିଥିବ, ଓଡ଼ିଶାର, ଆମର୍ ତାର୍ ମାନେ ପଶ୍ଚିମ ଓଡ଼ିଶାର ପୁରା ଫେମସ୍ ଖାନା ହେ, ଯେନ୍ଟା ତାର୍ ମାନେ ଆମର୍ ସକାଲୁ ବାସି ପଖାଲ ମୁଠେ ହେଇଛେ ବୋଇଲେ ତାର୍ ମାନେ ଆଉ କିଛି ଭୋକ୍ ସୋକ୍ ନି ଲାଗେ, ଖେଇଦେଲେ ମୁଠେ, ଜାନିଛ କି? ତ ସେତାର୍ ସ୍ୱାଦ୍ ଆଜ୍ ମୁଇଁ ତାର୍ ମାନେ ନଉଛେଁ, ଏଇଟା ଦେଖୁଥିବେ। ବହୁତ ବଢ଼ିଆ ଅଛେ। ତ ବ୍ଲଗ୍‌ରେ ବନେ ରହୁନ୍। ତ ଫାଇନାଲି ଟାଇମ୍ ବି ସରିଗଲାନ, ଆଉ ଭିଡ଼ିଓ ବନା, ଭିଡ଼ିଓ ବନା ବୋଲଛେ, ଆଉ ଆମେ ଯାଉଛୁଁ ଇଟା। Cell damage. Cell damage ହେଇଗଲା। କିଏ ଇତାର କଭର୍ କିଏ ଲେବଡ଼େଇ ଦେଇଛେ, କେନ୍ତା ହେଇଛେ ଏଇଟା? ଭଲ ଅଛି। Water, water. Pain ସମିଗଲା ବୋଲଛି। ତ ମେକାନିକ୍, ମେକାନିକ୍, ମେକାନିକ୍। ଆଉ ଇଆଡ଼େ ଏଇ, ମେକାନିକ୍ ବଣ୍ଡି ସର୍ଭିସ୍ କରୁଛି। ଇଆଡ଼େ ଏଇଟା ସିଲମୁ ମେକାନିକ୍ ଅଛି, ଦେଖୁଥିବେ। ଏଇଟା ତାର ପଲସର ବାଇକ୍, ଯେନ୍ଟା କି କେତେ? 7000, 10,000 ଘିନିଛେ, 10,000 ଘିନିଛେ ମୋବାଇଲ୍। ତ ବ୍ଲଗ୍‌ରେ ବନେ ରହୁନ୍, 1 ବଜେ ଫିର୍। ହ୍ୟାଲୋ, ଇଟା ମାପଲେ, ଇଟା ଆସିଗଲାନ ଫାଇନାଲି, ଖାଇବାର ଛୁଟି ଟାଇମ୍ ହେଇଗଲାନ। ଆଉ ଇଟା ବିରିୟାନୀ ବନେଇଛେ ବୋଧେ, ମାପଲେ ଦୌଡ଼ି ଦୌଡ଼ି ଯାଉଛେ। ବ୍ଲଗ୍‌ରେ ବନେ ରହୁନ୍, କାଣା କାଣା ବନାଇଛେ ଦେଖବ। ତ ମାନେ ଭାତ ତୁନ୍ ଆନି ଖାଇ ବସିଲୁନ, ବାକି ଜିନିଷ ଗୁଟେ ଦେଇଛେ କି କର ପିତା ପିତା ଲାଗୁଛେ। ଦେଖି ପାରୁଥିବେ ଏଟା। ଦେଖ କେନ୍ତା କରୁଛେ, ପତାଲି, ପତାଲି ବନଉଛେ। ବାସି ଖାଇବା, ବାସି ତତଲା ମିକ୍ସ କରିବା ପରେ। ଦେଖୁଥିବେ, ତୁନ୍ ଗୁଟେ ଦେଇଛେ ଇଆଡ଼େ, ତ ତୁନ୍ ମାନେ ମାନ ହିସାବ ରକମ୍। ହଁ। ସେଟା କୋହଲି ତ स्माइल मार डाला, मार डाला है। ହଁ। ଇଟା ଖେଇ ଖୁଆ କରି ଜଷ୍ଟ ଇହାଦେ ପେଟେ ପୁରା ଘିତାନ ପଡ଼ି କରି ଟିକେ ରେଷ୍ଟ ନେମା। ଆଉ ଏକ୍ଜାମ ପାଇଁ ଛୋଟ ଗୋଟେ ଡ୍ୟୁଟି ଦେବା ଭଳିଆ ଲାଗୁଛେ, ତ ବ୍ଲଗ୍ କରି ବନେଇବ। ଆଉ ଇଆଡ଼େ ତ ସେ ପୁରା ସେ ଜବଲା ଦେଇ ଜାନ ପଡୁଛେ, ପୁରା ବାସି କରି ଦଉଛି। ବାସି ଆମର ଦେଶୀ ସବୁ କିଛି ଜାଣିଥିବୁ। ତ ଫାଇନାଲି ଇଟା କାମ ସରିଗଲାନ 4 ବଜେ। ଆଉ ଇଆଡ଼େ ଇଟା ଡିଜାଇନ ଫିଜାଇନ ଟିକେ ତାର ଏନାମେଲ ଲଟକେଇ ଦେଲା। ହଁ, କାଁ ହେଲା? ଏନାମେଲ ସେଟା ଫେଭିକ୍ୱିକ୍ ଲଟକେଇ ଦେଲା ଡିଜାଇନ ଦିନ। ବୋଇଲେ କେନ୍ତା ପ୍ରିଣ୍ଟ ହେବା? ଦେଖୁଥିବେ, ଦେଖ, ପୁଛୁଛେ ଇଟା, ଆଉ ଏଟା ମାପଲେ ହଉଛେ ଇଟା। ହଁ, ଏନାମେଲ ନୋଟ୍ ହେଇଛେ। ଆଉ ଏଟା ଭିଜି ନା, ଆଉ ଏଟା ବଡ଼ିବେଲ ନା, ଏଟା କାଣା ଗୋଟେ ଭରୁଛନ୍। କାଣା ଭରୁଛ ଏଟା? ୟୁଟ୍ୟୁବ ବ୍ଲଗ୍ ହେବା। ହାଇ ଟିକେ କରିଦେ। ଏଟା କାଣା ଗୋଟେ ଭରୁଛନ୍, ହସୁଛନ୍ କାଣା ଦୁଇଟା। ଏଟା ତ 4 ବଜେ ଛୁଟି ହେଇଯିବାନ। ଆଉ ଉପରକେ ପଇସା ପେମେଣ୍ଟ ଦେବା କି ନି ବୋଇଲେ ଉପରେ ପଇସା ନେଇ ଯାଉଛେ, ଦେଖିବ ତାପରେ। ଆଉ ଆଜ୍ ମାରଲା ଡିଜାଇନ ଦେଖ, ଏଇଟା ଆମରଟା। ଆଜ୍ ଇ ପ୍ରିଣ୍ଟ ଆମେ ତମେ କରାହେଇଥିଲା, ଏଇଟା ଦେଖୁଥିବେ। ପ୍ରିଣ୍ଟ ଯେନ୍ ମାପଲେ ଟ୍ରେଲର ହଦା କରାହେଇଛେ। ଠିକ୍ ଅଛେ, ଦେଖମା। ଆଉ ଏଇଟା ଆମର ସୁରକୁଟି, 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 ସୁରକୁଟି ଆଜ୍ଞା। சார், வணக்கம் சார். சார், சொல்லு, வணக்கம். ସାର୍, வணக்கம், ଗୁଡ୍ ମର୍ଣ୍ଣିଂ। ଇଆଡ଼େ ଏଇଟା ସାଲାରୀ ମାନେ ଆନି ସାରି ଦେଲେନ। ଆଉ ଇଟା ଦେଖୁଛ, ପଇସା କେନ୍ତା ଗଣୁଛନ୍, ଖଡ଼କ ଖଡ଼କ ନୋଟ୍। ଇଟା ଇନର କମାନି ତା ମାନେ ଭାବ। ଆଉ ଆମେ ଇହାଦେ ଯିମୁ, ଇହାଦେ ଅଫିସ ଭିତରେ, ଭିତରେ ବି ସବୁ ପଇସା ଆନମି। ସୁଟ୍ ଦେଖାମି। ଆଉ ଇଆଡ଼େ ସୁଦାମ କାଣା ଇଏ ସବୁ ଆନମି ବୋଲୁଛେ। ଇଆଡ଼େ ସୂର୍ୟାନା ବସିଛେ। କାଣା ବୋଲୁଛେ? ପଇସା ନେଇ ଯାଉଛୁ। ଆଉ ଇଆଡ଼େ ଆମର ଅପରେଟର, ଇଟା ସାର୍ ଆନି ସାରିଲେନ ପଇସା। ଏ ସାର୍, ପଇସା କେତେ ପାଇଲ? କହିଦିଅ ଆଜ୍ଞା ଟିକେ। ତ ଇହାଦେ ଆମେ ଏଇଟା ଭିତରକୁ ଯିବୁ, ଦେଖୁଥିବୁ। ଇହାଦେ ଏଇଟା ଜଷ୍ଟ ଉପରୁ ପଲେଇ ଆସିକରି ଜଷ୍ଟ ତଲକେ ଆସିଲୁନ, ସାଲେରୀ ଫାଲେରୀ ଆନିକରି। ଆଉ ଇଆଡ଼େ ଏଇଟା ଫିଲ୍ମ ଫିଲ୍ମରେ କାଁ ଡିସ୍କସ୍ କରୁଛନ୍, କାଲ୍ ମ୍ୟାରେଜ୍ ମାନେ ଯିବେ ଭଳିଆ ଲାଗୁଛେ। ଟିକେ ହେରାସ ହେଇଯାଇଛେ, କାଣା କି ଜାନି, ବସ୍ରେ ଯିବୁ ବୋଲଛେ, ମାନେ ଟ୍ରେନ୍ରେ ଯିବୁ ବୋଲଛନ୍, କି ବାଇକ୍ରେ ଯିବୁ ବୋଲଛନ୍, କାଣା କର କହିନି, ମତେ ବି ଯିମା ବୋଲୁଥିଲେ, ତ ମୁଇଁ ନି ଜାନ। ତ ଫାଇନାଲି ଆମେ ଏଇନା ପଇସା ପତର ଉପରୁ ଆନିକରି ପଲେଇ ଆସିଲୁନ, ଆଉ ଏଇଟା ସବୁ ଜମା ହେଇଛନ୍। ଆଉ ଇମାନେ କାଣା କାଣା ପିଇ ଯିମୁ, କାଣା ମଦ ପାନି ବୋଲଛନ୍। ଆଉ ଏଇଟା ମାଷ୍ଟର ବସିଛେ, ଇଆଡ଼େ ଓପନ ଏଇଟା ହଉଛେ। ଆଉ ଇଆଡ଼େ ଏଇଟା ମାପଲେ ଗାଧୁଛେ। ଇମାନେ ତାମାନେ ଆଜ୍ ମ୍ୟାରେଜ ପ୍ରୋଗ୍ରାମ, ଇମାନେ ଏଇଟା ତାମାନେ ଆଜ୍ ମ୍ୟାରେଜ ପ୍ରୋଗ୍ରାମ କରିଛନ୍, ମ୍ୟାରେଜ ଯିବେ କି ନି? ବୋଇଲେ ମତେ ବି ଯିମା ବୋଲୁଥିଲେ, ବୋଇଲେ ମୁଇଁ ତ ନି ଜାନ, ଫେର୍ ଗାଁକେ ଯିବାର ଅଛି, ପରେ ପଇସା ପତର ଟିକେ ସର୍ଟ ହେଇଯିବା। ତ 4 ବଜେ ଛୁଟି ହେଇଗଲା। ଆରୁ ଆଜିର ବ୍ଲଗ ସଣ୍ଡେର ଏତିକି ଥିଲା। ଇନୁ ବ୍ଲଗକେ ଫିନିଶ କର୍ମା। ଫିର୍ ମିଲମା ଗୁଟେ ନେକ୍ସଟ ବ୍ଲଗରେ। ତବ ତକ ଲାଗି ଯଦି ପହଲି ବାର ଆସିଛ ବୋଇଲେ ଚ୍ୟାନେଲ ଲାଇକ୍ ଆଣ୍ଡ ସବସ୍କ୍ରାଇବ କରି ପକଉନ୍, ତାକି ଏନ୍ତା ସଦାବେଳେ ଭିଡିଓଟା ଭଲ୍ ଭଲ୍ ମିଲୁଥିବା। ତ ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ହିନ୍ଦ।